ଇନୁ ମନ୍ଦିର ଦେଖିଲେ ଆପଣ ଜାଣିପାରୁଥିବେ, ମନ୍ଦିର ସିଧା ନି ନା, ମନ୍ଦିର ଷ୍ଟ୍ରକ୍ଚର ଟେଢ଼ା ଅଛେ, ଦେଖନ୍ତୁ। ଆଜି ସୌଭାଗ୍ୟ ମିଲଲା ମକେ ମାକେ ଦର୍ଶନ କରବାର୍ ଲାଗି, ମାର୍ ପୀଠକେ ଆସବାର୍ ଲାଗି। ବାଃ, ପାନି କି ପାନି! ଇଟା ହଉଛେ ହୀରାକୁଦ ଡ୍ୟାମ୍। ଦେଖନ୍, ହେ ଲଗେ ଟରବାଇନ୍ ବୁଲୁଛେ, ତ କେନ୍ତା ହେ ଲଗେ ପାଣି ପୁରା ଭଁରି କିନ୍ଦ୍ରୁଛେ ଦେଖନ୍। ଇଟା ଟରବାଇନ୍ ବୁଲୁଛେ, ଟରବାଇନ୍ କେନ୍ତା ବୁଲୁଛେ ଏନେ ଜାଣି ହଉଥିବା। ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର୍ ସାଦର ପ୍ରଣାମ, ନମସ୍କାର, ଆଉ ସାନ ମାନକେ ବହୁତ ବହୁତ ସ୍ନେହ ଆଦର ସହିତ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ। ତ ଫିଲହାଲ ମୁଇଁ ଟ୍ରାଭେଲ୍ କରୁଛେଁ ଆରୁ ମୁଇଁ ଯାଉଛେଁ ଏଟା ସମ୍ବଲପୁର। ତ ସମ୍ବଲପୁରର କେତେଟା ଜାଗା ପରିଦର୍ଶନ କରବାର୍ ଥିଲା, ତ ଆମେ ଅନ୍ the we ଅଛୁଁ, ଏଟା ଦେଖିପାରୁଥିବେ। ଆରୁ ତ ଆଜି ମୁଇଁ ଯେନ୍ ଯେନ୍ ଜାଗା ବି ଆଜି ଆମେ ପରିଦର୍ଶନ କରମୁ, ସେନର୍ ଭିଡ଼ିଓ ସେୟାର କରବି, ଆପଣମାନେ ଦେଖୁଥାନ୍। ତ ଆମେ ପହଞ୍ଚି ଗଲୁ ଆମର୍ ଏକ୍ସକର୍ସନର ଫାର୍ଷ୍ଟ ଡେଷ୍ଟିନେସନ୍ ନେ। ଆର୍ ଇଟା ହଉଛେ ହୁମା ମନ୍ଦିର, ଯେନ୍ଟାକେ କହେସନ୍ ବକର ଟେମ୍ପଲ୍ ବୋଲିକିନା, ବକର ମନ୍ଦିର ବୋଲିକିନା। ଆର୍ ଇଆଡ଼େ ଦେଖିପାରୁଥିବେ ଆପଣ, ଫୋର୍ ହ୍ୱିଲର୍ ମାନେ ପାର୍କ କରାହେଇଛେ, ହେଦେ ବସ୍ ପାର୍କ କରାହେଇଛେ। ଆର୍ ଇ ବୋଇଲେ ସାଇଡ୍ ସାଇଡ୍ ଦୁକାନ ଲାଗିଛେ, ବୋଇଲେ ଷ୍ଟଲ୍ ମାନେ ଲଗେଇଛନ୍, ଆରୁ ପୂଜା ସାମଗ୍ରୀ ଟାଇପ୍ର, ଆରୁ ଫଲ୍ ଫ୍ରୁଟ୍ସ, ବହୁତ ସାରା ଭେରାଇଟି ସାମାନ ପତ୍ର ମିଲୁଛେ। ତ ମୁଇଁ ଏବେ ଏଣ୍ଟର କରୁଛେଁ ଜଷ୍ଟ ହୁମା ମନ୍ଦିରକେ। ମନ୍ଦିର ପରିସର ଇଟା ନିଟ୍ ଆଣ୍ଡ କ୍ଲିନ୍ ଅଛେ ମନ୍ଦିର ପରିସର। ଇଟା ହୁମା ମନ୍ଦିର, ଯେନ୍ଟା କି ବକର ଟେମ୍ପଲ୍। ଇଟା ଦେଖନ୍। ମନ୍ଦିରର ଷ୍ଟ୍ରକ୍ଚର ପୁରା ସିଧା ନାଇଁ ନା, ଟେଢ଼ା ହେଇକିନା ଅଛେ, ହେଥିର୍ ଲାଗି ଏଟାକେ ବକ୍ର ମନ୍ଦିର କୁହାଯାଏସି। ଦିଶୁଛେ କେଁ? ଦେଖନ୍, ଏଟା ବକ୍ର ମନ୍ଦିର, ହୁମା ଟେମ୍ପଲ୍। ମନ୍ଦିର ସିଧା ନାଇଁ ନା, ମନ୍ଦିର ଏନ୍ତା ନାଇଁ ନା, ମନ୍ଦିର ଏନ୍ତା ଅଛେ, ମନ୍ଦିର ଟେଢ଼ା ଅଛେ। ବହୁତ ସାଫ ପରିବେଶ, ସଫା ସୁତର ପରିବେଶ। ଆଉ ଇଆଡ଼କେ, ୱାଓ, ବହୁତ ସୁନ୍ଦର ବ୍ୟୁଟିଫୁଲ ନଜାରା ଦେଖୁଛେ, ଦେଖବା ଲାୟକ ଅଛେ ଏଇଟା। ମସ୍ତ ଅଛେ, ପୁରା ମସ୍ତ ପୁରା। ୱାଓ, ପୁରା ପାହାଡ଼ି କିନା ପାଣି କିନା କାଣା ସିନେରୀ ମୁଇଁ ଦେଖଉଛେ ଆପଣକେ। ଦେଖନ୍, ଦିଶୁଛେ କି ନି? ଏଇଟା ପୁରା ପାହାଡ଼, ପାହାଡ଼ ଭିତରେ ପାଣି ମାନେ ଅଛେ। ବହୁତ ସୁନ୍ଦର ଦିଶୁଛେ। ମୁଇଁ ବ୍ୟାକ୍ କ୍ୟାମେରାନୁ ଦେଖଉଛେ, ଫ୍ରଣ୍ଟରେ ଏତ୍କି କ୍ଲିୟର ନି ଆସି ପାରବା ସନଲାଇଟ୍ ଲାଗି। ବହୁତ ସୁନ୍ଦର ହେଇଛେ, ମସ୍ତ ହେଇଛେ ପୁରା। ହେ ଆଡ଼ୁ ସେନୁ ତ ପୁରା ଦେଖୁନ୍, ବହୁତ ବଢ଼ିଆ ହେଇଛେ, ବହୁତ ସୁନ୍ଦର ଦିଶୁଛେ। ଏଟା ଡଙ୍ଗା ମାନେ ଦେଖୁନ୍, ସେ ଭିତରେ ଟିକେ ଲେକ୍ ଟାଇପ୍ର ଅଛେ। ଏଇଟା ଦେଖୁନ୍, ଏଇଟା ଗୋଟେ ଟିକେ ବଢ଼ିଆ ଅଛେ, ଲେକ୍ ଟାଇପ୍ର ଅଛେ। ଓଇନେ ମାଛ ମାନେ ବି ଅଛନ୍। ଚାଲ ଦେଖ ପାଖକେ ଯାଇକିନା ନଜାରା କେନ୍ତା ଅଛେ ଯେ। ତ ଇନେ ବି ବହୁତ ସାରା ମାଛ ମାନେ ଅଛନ୍। ଆର୍ ଇନକେ ଲଡ୍ଡୁ ଦେଲେ, ବିସ୍କୁଟ ଦେଲେ ପୁରା ଝପଟିକିନା ଖାଉଛନ୍ ଇନେ। ସନଲାଇଟ୍ ଲାଗି କଭର ନାଇଁ କରି ପାରବାର୍ ଫୋନରେ ଇ ସବୁ ଜିନିଷ୍। ବାକି ବହୁତ ସୁନ୍ଦର ଅଛେ, ବ୍ୟୁଟିଫୁଲ ଅଛେ। ଘାଟ ଦେଖନ୍, ଘାଟ ଇଟା, ମନ୍ଦିର ଘାଟ। ବହୁତ ସୁନ୍ଦର, ବହୁତ ବ୍ୟୁଟିଫୁଲ ଅଛେ। ବହୁତ ସାରା ମାଛ ମାନେ ଅଛନ୍। ସେ ମାଛ ମାନକେ ଲଡ୍ଡୁ ଦେଲେ ସେ ମାଛ ମାନେ ପୁରା ଝପଟି ଝପଟିକିନା ଖାଉଛନ୍। ତ ଦେଖନ୍, ଏବେ ଦିଶୁଥିବା ଟିକେ ଭଲସେ, ପୁରା କ୍ଲିୟର। ଏଇଟା ଥିଲା ଆମର ଏକ୍ସକର୍ସନର ଫାର୍ଷ୍ଟ ଡେଷ୍ଟିନେସନ୍, ହୁମା ଟେମ୍ପଲ୍, ବକ୍ର ମନ୍ଦିର। ତ ଇ ପାଖୁ ଟେମ୍ପଲର ଷ୍ଟ୍ରକ୍ଚର ପୁରା ଜାନି ହଉଛେ। ଆର୍ କେତେ ବଢ଼ିଆ ଲାଗୁଛେ ଦେଖନ୍, ବହୁତ ବଢ଼ିଆ ଲାଗୁଛେ। ଆର୍ ଇନର୍ ଫ୍ରଣ୍ଟରେ ଅଛେ ଏ ସିନେରୀ। ଆର୍ ଇ ବାଟେ ଅଛେ ମନ୍ଦିର। ଏବେ ଆମେ ଯାଉଛୁଁ ନ ଆମର ଫାର୍ଷ୍ଟ ଡେଷ୍ଟିନେସନ୍, ଆମର ଏକ୍ସକର୍ସନର ଫାର୍ଷ୍ଟ ଡେଷ୍ଟିନେସନ୍ ସରଲା। A few moments later. ତ ଆମର ଫାର୍ଷ୍ଟ ଡେଷ୍ଟିନେସନ୍ ପରେ ଆମେ ପହଞ୍ଚି ଗଲୁ ଆମର ସେକେଣ୍ଡ ଡେଷ୍ଟିନେସନ୍‌କେ। ଆର୍ ସେକେଣ୍ଡ ଡେଷ୍ଟିନେସନ୍ ହେଲା ମା ଘଣ୍ଟେଶ୍ୱରୀ ମନ୍ଦିର। ଏଟା ଫଟୋ ସୁଟ୍ କରବା ଲାଗି ଇ ଲଗେ ବ୍ୟବସ୍ଥା ମାନେ କରାହେଇଛେ, କେତେ ସୁନ୍ଦର କିନା। ଆପଣକେ ମୁଇଁ ଦେଖଉଛେଁ, ପୁରା ଯେନ୍ତା କି ମ୍ୟାରେଜ୍ ନେ ଯେନ୍ତା ବନେଇସନ୍ ନା ଷ୍ଟେଜ୍, ବିଲକୁଲ ଏନ୍ତା ଷ୍ଟେଜ୍ ବନା ହେଇଛେ। ସେ ଷ୍ଟେଜ୍ ନେ ବସିକିନା ଫଟୋ ହେବ, ଆର୍ ସାଙ୍ଗେ ସାଙ୍ଗେ ଫଟୋକେ ଧୁଇକିନା ଦେବେ, ଆର୍ ସେନ ଚାର୍ଜ ନେବେ, ଏନ୍ତା କିଛି ବ୍ୟବସ୍ଥା କରାହେଇଛେ। ଦେଖୁନ୍, କେତେ ସୁନ୍ଦର କିନା ଲେଖା ହେଇଛେ ମୋର୍ ମା ଘଣ୍ଟେଶ୍ୱରୀ, ବହୁତ ସୁନ୍ଦର କିନା ସଜା ବି ହେଇଛେ। ଆର୍ ସାଇଡ୍‌ରେ ସମସ୍ତେ ସିଷ୍ଟମ୍ ନେଇକିନା ଅଛନ୍, ସାଙ୍ଗେ ସାଙ୍ଗେ ପ୍ରିଣ୍ଟ ବାହାର କରିଦେବେ ଆର୍ ପଇସା ବି ନେବେ। ଏନ୍ତା ଅଛେ ମା ଘଣ୍ଟେଶ୍ୱରୀ ମନ୍ଦିର ପରିସର। ତାର୍ ସାଙ୍ଗେ ସାଙ୍ଗେ ପୂଜା ଷ୍ଟଲ୍ ମାନେ ବି ଅଛେ, ପୂଜା ସାମଗ୍ରୀ ଭରପୁର ଅଛେ। ଯେନ୍ତା କି ଯିଏ ବି ଦର୍ଶନ କରବାର୍ ଲାଗି ଆସବେ, ଇ ଲଗେ ଇଜିଲି ସେମାନକେ ପୂଜା ସାମାନ ଆଭେଲେବଲ୍ ହେଇପାରବା। ଦେଖଉଛେ, ଦେଖ, କ୍ୟାମେରା ଦେଖଉଛେ। ମା ଘଣ୍ଟେଶ୍ୱରୀଙ୍କର ମନ୍ଦିର ଯିବା ଲାଗି ରାସ୍ତା ଇଟା, ତଲକେ ଅଛେ ମନ୍ଦିର। ଫାର୍ଷ୍ଟ ମାଙ୍କର ଦର୍ଶନ କର୍ମା। ତ ଦେଖନ୍, ମା ଘଣ୍ଟାଶୁନୀଙ୍କର ମନ୍ଦିର। ଏନେ ପୁରା ଘଣ୍ଟି ମାନେ ବନ୍ଧା ହେଇଛେ, ଭକ୍ତ ମାନେ ଏଟା ଘଣ୍ଟି ମାନେ ବାନ୍ଧିଛନ୍ ନିଜର ମନସ୍କାମନା ମାନେ ପୂରା କରବା ଲାଗି। ଘଣ୍ଟେଶ୍ୱରୀ ମନ୍ଦିର। ଦେଖନ୍, କେତେ ସାରା ଘଣ୍ଟି ସବୁ ବାଟେ ଏଇଟା। ଏ ମାଗୋ। ପୁରା ମନ୍ଦିର ଭିତରେ ଅଛୁ ଆମେ, ମନ୍ଦିର ପରିସର ଭିତରେ। ତ ଦେଖନ୍, ଇଆଡ଼େ ସବୁ ବାଟେ ଘଣ୍ଟି ମାନେ ବନ୍ଧା ହେଇଛେ, ମା ପୁରା ପ୍ରତ୍ୟକ୍ଷ ଅଛନ୍। ତ ନିଜ ନିଜର ମନସ୍କାମନା ପୂର୍ତ୍ତି ଉପଲକ୍ଷେ ସବୁ ଭକ୍ତ ମାନେ, ଏଇ ପାଖ ସବୁ ଭକ୍ତ ମାନେ ଏଇଟା ଘଣ୍ଟି ମାନେ ବାନ୍ଧିଛନ୍। କୁକୁର ଦୁଇଟା ଯେନ୍ ଦୌଡ଼େ ଭୁକୁଛନ୍ ଯେ ଜୀବନ ଛାଡ଼ି ଯାଉଛେ। ଦେଖ, ଯେନ୍ ବାଟେ ଦେଖବ ସେ ବାଟେ ଘଣ୍ଟି ନା। ତ ଏବେ ମାଙ୍କର ଦର୍ଶନ କଲି, ଆରୁ ପୁରା ଷ୍ଟ୍ରିକ୍ଟଲି ଲେଖା ହେଇଛେ ଏନେ, ଫଟୋଗ୍ରାଫି ରେଷ୍ଟ୍ରିକ୍ଟେଡ୍ ଜୋନ୍ ବୋଲିକିନା, ହେଥିଲାଗି ଭିଡ଼ିଓ କି ଫଟୋ ନେଇ ଉଠେଇ ପାରିନା ଗର୍ଭଗୃହଟା। ଆଉ ଇଆଡ଼େ ଆର୍ ଗୋଟେ ସୁନ୍ଦର, ବହୁତ ସୁନ୍ଦର ଗୋଟେ ଫଟୋ ସୁଟ୍ ଲାଗି, ସବୁ ପର୍ଯ୍ୟଟକ ମାନେ ଫଟୋ ଫୁଟା ହେବେ ବୋଲିକିନା ଗୋଟେ ବ୍ୟବସ୍ଥା ଗୋଟେ କରାହେଇଛେ। ଏନ୍ତା ଅଛେ, ଯେନୁକି ଫଟୋ ଫୁଟା ହଉଛନ୍ ସମସ୍ତେ, ଦେଖିପାରୁଥିବେ, ଯେନୁକି ପାଣି ପୁରା ଯାଉଛେ, ନଦୀର ଧାରା ବି ଜାଣି ହଉଛେ। ତ ଏବେ ଆମେ ବାହାରୁଛୁ ନା, ଏଇଟା ଥିଲା ଆମର ସେକେଣ୍ଡ ଡେଷ୍ଟିନେସନ୍ ଏକ୍ସକର୍ସନର। ପୁରା ମୀନା ବଜାର ଲାଗଲା ବାଗି, ଦୁଇ ସାଇଡ୍‌କେ ସାମାନ ପତ୍ର ବିକୁଛନ୍, ଆଉ ଭିତରୁ ରାସ୍ତା ଅଛି। ତ ଏବେ ଆମେ ବାହାରୁଛୁ ନା, ମା ଘଣ୍ଟେଶ୍ୱରୀଙ୍କର ଦର୍ଶନ କଲା ପରେ। ଇଟା ଥିଲା ଆମର ଏକ୍ସକର୍ସନର ସେକେଣ୍ଡ ଡେଷ୍ଟିନେସନ୍, ମା ଘଣ୍ଟେଶ୍ୱରୀଙ୍କର ମନ୍ଦିର। ତ ଏବେ ମୁଇଁ ଆପଣମାନକେ ଟରବାଇନ୍ ବୁଲିକିନା ପାଣିରୁ ବିଦ୍ୟୁତ ଉତ୍ପାଦନ ହେବାଟା ଦେଖେଇବି। ଇଆଡ଼େ ଦେଖଉଛେଁ। ହେନେ ଟରବାଇନ୍ ବୁଲୁଛେ ଆର୍ ପାଣିରୁ ବିଦ୍ୟୁତ ଉତ୍ପାଦନ ହଉଛେ। ଆମେ ଚାଲନୁ। ଦୁଇ ସାଇଡ୍ ଇଟା ଦେଖନ୍, ଦୁଇ ସାଇଡ୍ ଇଟା ବ୍ୟାରିକେଡ୍ ଦିଆ ହେଇଛେ, ସେଫ୍ଟି ଲାଗି, ପବ୍ଲିକର ସେଫ୍ଟି ଲାଗି। ଆଉ ଇ ସାଇଡ୍ ଅଛେ ପ୍ଲାଣ୍ଟ, ଦେ ପ୍ଲାଣ୍ଟ। ଜାଲି ବାଟୁ ଟିକେ କ୍ଲିୟରଲି ଭିଜିବଲ୍ ନାଇଁ ହେବା, ବାକି ହେ ବାଟେ ଅଛେ ପ୍ଲାଣ୍ଟ। ଆରୁ ଚଲ ମୁଇଁ ପାଖୁ ଦେଖାବି ଭଲ୍ କରି ବିଦ୍ୟୁତ ଉତ୍ପାଦନ ହେବାଟା, ଟରବାଇନ୍ ବୁଲବାଟା। ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖବି, ଫାର୍ଷ୍ଟ ଟାଇମ୍ ଏକ୍ସପିରିଏନ୍ସ କରବି, ଆପଣମାନଙ୍କ ସାଙ୍ଗେ ହେଥିଲାଗି ସେୟାର କରୁଛେଁ। ତ ଦେଖୁନ୍, ଏଟା ଦୁଇ ସାଇଡ୍ ବ୍ୟାରିକେଡ୍ ଦିଆ ହେଇଛେ ଏନ୍ତା। ତ ଏବେ ଆମେ ବାହାରିଲୁ ବ୍ୟାରିକେଡ୍ ଭିତରୁ, ଆର୍ ଏବେ ଡାଇରେକ୍ଟଲି ପାଣିରେ ଯେନ୍ ଟରବାଇନ୍ ବୁଲୁଛେ, ସେଟା ଦେଖିପାରମା। ଦେଖନି ବାଟେ ମୁଡ଼ କିନ୍ଦରୁଛେ। ପାଣି କେନ୍ତା କିନ୍ଦ୍ରୁଛେ ଦେଖ। ବ୍ୟାକ୍ କ୍ୟାମେରା ଦେଖଉଛେଁ। ତାପରେ ଇନେ ଟରବାଇନ୍ ବୁଲିକିନା ବିଦ୍ୟୁତ ଉତ୍ପାଦନ ହଉଛେ। କେନ୍ତା ହେ ଲଗେ ପାଣି ପୁରା ଭଁରି କିନ୍ଦ୍ରୁଛେ ଦେଖନ୍। ଜାନି ହଉଛେ କି ନି, ମୁଇଁ ପାଖକେ ନଉଛେଁ, କ୍ୟାମେରା ପାଖକେ ନେଲେ ଜାନି ହେବା। ଟରବାଇନ୍ ପୁରା ଯେନ୍ତା ଘୁରୁଛେ ନା, ପାଣି ହେନ୍ତା ଘୁରୁଛେ, ଆର୍ ତାର୍ ସାଙ୍ଗେ ସାଙ୍ଗେ ଯେନ୍ ଇ ଜବଡ଼ା ମାନେ ଅଛେ, ଇଟା ମାନେ ଦେଖୁନ୍, ଜବଡ଼ା ମାନେ ଅଛେ, ଜବଡ଼ା ମାନେ ବି ବୁଲୁଛେ। ଯେ ଜବଡ଼ା ବୁଲୁଛେ ବୋଲିକିନା ଜାନି ହଉଛେ ଯେ ହେନା ଟରବାଇନ୍ ଘୁରୁଛେ ବୋଲିକିନା। ଆଉ ଏଟା ଦେଖବାର୍ ଲାଗି ବହୁତ ପର୍ଯ୍ୟଟକ ମାନେ ବି ଆସୁଛନ୍। ଇଆଡ଼ର ସିନେରୀ ବି ଟିକେ ଦେଖେଇ ଦଉଛେଁ। ଆଉ ଏଟା ଏନ୍ତା ଦୁଇ ସାଇଡ୍ ଷ୍ଟିଲର ଏନ୍ତା ଛୋଟ ଛୋଟ ବ୍ୟାରିକେଡ୍ ଦିଆ ହେଇଛେ, ଯେନ୍ତା କି ଲୋକ୍ ସେଫ୍ଟିରେ ଟିକେ ଥିବେ, ନାଇଁ ପଡ଼ବେ ସାଇଡ୍ ସାଇଡ୍ରେ ବୋଲିକିନା। ଦେଖୁନ୍, ଇଆଡ଼ର ପାଣି କେନ୍ତା ସ୍ଥିର ଅଛେ, ଯେହେତୁ ଇନେ ଟରବାଇନ୍ ନାଇଁ ବୁଲବା ନା, ତ ଇନର ପାଣି ସ୍ଥିର ଅଛେ। ସେ ପାଖେ ଟରବାଇନ୍ ବୁଲୁଥିଲା ବୋଲିକିନା ସେନର ପାଣି ଟର୍ନ ହଉଥିଲା। A few moments later. ତାପରେ ଆମେ ପଲେଇ ଆସ୍ଲୁ ହୀରାକୁଦ ଡ୍ୟାମ୍ ଦେଖବାର୍ ଲାଗି। ତ ଡ୍ୟାମ୍ର ନିୟରେଷ୍ଟ ଲୋକେସନ୍ ପାଖକେ ତ କାହାକେ ବି ନେଇ ଛାଡୁଥେ, ଆର୍ ପାର୍କିଂ ଥିଲା ଇ ପାଖେ, ଆମେ ଗାଡ଼ି ରଖିଦେଇଥିଲୁ ଆଉ ତାପରେ ଭିତରକେ ଯାଇଥିଲୁ। ତ ମୁଇଁ ଏବେ ଅଛେଁ ଆମର୍ 3 ନମ୍ବର ଡେଷ୍ଟିନେସନ୍ ନେ, ଯେନ୍ଟା ହେଲା ହୀରାକୁଦ ଡ୍ୟାମ୍। ତ ଆପଣ ଦେଖିପାରୁଥିବେ, ଆଉ ଇଆଡ଼େ ପର୍ଯ୍ୟଟକ ମାନେ ଇ ପାଖେ, I love Hirakud ଲେଖା ହେଇଛେ, ତ ସେ ଲୋକ ଫଟୋ ଉଠଉଛନ୍। ଇ ଲଗେ ଅଛେ ଡ୍ୟାମ୍, ଇନେ ଅଛେ ତାର୍ ଗେଟ୍ ମାନେ। ମୁଇଁ ସେଟା ଖାଲି ଟିଭିରେ ଦେଖିଥିଲି, ନ୍ୟୁଜ୍ରେ ଦେଖିଥିଲି, ହେଲେ ଆଜି ଲାଇଭ୍ ଦେଖୁଛେଁ। ହେଇ ଲଗେ ଅଛେ ଗେଟ୍ ମାନେ, ଲେକିନ୍ ଏବେ ଏଟା ରେଷ୍ଟ୍ରିକ୍ଟେଡ୍ ଜୋନ୍ ବନା ହେଇଛେ, ହେ ବାଟକେ ଟିକେ ନାଇଁ ଛାଡ଼ବାର୍। ଆଗକେ ଜଷ୍ଟ ଟିକେ ବାଗିଲ୍ ହେ ତକ୍ ଛାଡୁଛନ୍, ହେ ତକ୍ ଛାଡୁଛନ୍। ଆରୁ ଦେଖନ୍, ଏନ୍ତା ଅଛେ ନଜାରା ହୀରାକୁଦ ଡ୍ୟାମ୍ର। ତ ପାଖେ ଅଛେ ଏଟା ବଡ଼ା ସ୍ପେସିୟସ୍ ରୋଡ୍ ଇଟା। ଆଉ ଇ ବାଟେ ଲେଖା ହେଇଛେ I love Hirakud. ଆଉ ତାର୍ ଇ ସାଇଡ୍ରେ ଅଛେ ଡ୍ୟାମ୍, ଯେନେ କି ଏବେ ଠିକ୍ ଠାକ୍ ପାଣି ଅଛେ। ବର୍ଷା ମାସେ ପାଣିର ସ୍ତର ଯେତେବେଲେ ବଢ଼ି ଯାଇସି, ସେତେବେଲେ ହେ ଲଗେ ମାନେ ଗେଟ୍ ଖୋଲସନ୍। ଦେଖନ୍, ଗେଟ୍ ହେଟା ମାନେ, ଗେଟ୍ ମାନେ, ତ ହେ ଲଗେ ଗେଟ୍ ଖୋଲା ଯାଇସି। ଆରୁ ଇଭିନିଂରେ ତାର୍ ଭ୍ୟୁ ବହୁତ ବଢ଼ିଆ ଦିଶସି ବୋଲୁଛନ୍, ବଟ୍ ଆମେ ତ ଡେ ଟାଇମ୍ରେ ଆସିଛୁଁ, ହେଥିର୍ ଲାଗି ଡେ ଟାଇମ୍ରେ ଏନ୍ତା ଏକା ଏଜ୍ ୟୁଜୁଆଲ୍। ଆରୁ ଯେତେ ଭଲ୍ କ୍ୟାମେରାର କ୍ୱାଲିଟି ହେଲା ବେଲେ ହେତ୍କି ବଢ଼ିଆ ଫୁଟେଜ୍ ଆସୁଛେ, ବାକି ମୋରଟା ହେତ୍କି ଏକା କଭର୍ କରି ପାରୁଛେ। ଦେଖନ୍, ଇଟା ହେଲା ହୀରାକୁଦ ଡ୍ୟାମ୍ ଗେଟ୍, ଯେନ୍ଟାକି ପାଣିର ସ୍ତର ବଢ଼ଲେ ଖୋଲି ଦେସନ୍। ଆରୁ ଇଆଡ଼େ ଲେଖା ହେଇଛେ I love Hirakud, ଯେନେ ପର୍ଯ୍ୟଟକମାନେ ଆସୁଛନ୍, ଫଟୋ ସୁଟ୍ କରୁଛନ୍। ଆଉ ଇଟା ଏନ୍ତା ଅଛେ ଆଖର ପାଖର ଇଲାକା ବେଲେ ରୋଡ୍ ଅଛେ, ବଡ଼ ରୋଡ୍ ଅଛେ, ଆଉ କନଷ୍ଟ୍ରକ୍ସନ୍ କାମ ମାନେ ଚାଲିଛେ। ଇଟା ପ୍ଲାଣ୍ଟ ଏ, ଆଉ କନଷ୍ଟ୍ରକ୍ସନ୍ କାମ ଚାଲିଛେ। ତଳ ଆଡ଼େ ଅଛେ ରେଷ୍ଟ୍ରିକ୍ଟେଡ୍ ଏରିଆ, ଯେନେ କି ଛାଡ଼ବାର୍ ନାଇଁ। A few moments later. ତ ଏବେ ଆମେ ଅଛୁ ଆମର୍ ଲାଷ୍ଟ ଡେଷ୍ଟିନେସନ୍ ନେ, ଯେନ୍ଟା କି ହେଲା ମା ସମଲେଶ୍ୱରୀଙ୍କର ମନ୍ଦିର, ସମ୍ବଲପୁରର ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀ, ଆମର୍ ପଶ୍ଚିମ ଓଡ଼ିଶାର ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀଙ୍କର ପୀଠରେ ମୁଇଁ ଏବେ ଅଛେଁ। ତ ଇଟା ଜଷ୍ଟ ତାର୍ ଏଣ୍ଟ୍ରାନ୍ସ ଏ, ଆଉ ରୂପାନ୍ତରୀକରଣ ହେଇଛେ, ଏତେ ସୁନ୍ଦର ଲାଗୁଛେ। ଦେଖୁନ୍, ପୁରା ଗୁଟେ ରୟାଲ ପ୍ଲେସ୍ ପୁରା ଲାଗୁଛେ। ବହୁତ ଲାଇଟ୍, ବୋଇଲେ ଲାଇଟ୍ ଗଣି ନାଇଁ ପାରନ୍, ଇ ଲଗେ ଲକ୍ଷ ଲକ୍ଷ ଲାଇଟ୍ ଇ ଲଗେ ଅଛେ, ଗଣି ନାଇଁ ପାରନ୍। ପୁରା ବହୁତ ସୁନ୍ଦର ଗୁଟେ ପୁରା ରୟାଲ ପାର୍କ ପୁରା ଲାଗୁଛେ। ଆଉ କିଏ ଦେଖିଲେ ଜାଣି ନାଇଁ ପାରନ୍ ଯେ ଏଟା ଗୁଟେ ଦେବୀ ପୀଠ ବୋଲି ନା, ଏତେ ସୁନ୍ଦର ରୂପାନ୍ତରୀକରଣ ହେଇଛେ, ବହୁତ ସୁନ୍ଦର। ଇଭିନିଂ ହେଲେ ଗୋଟେ ପାର୍କ ଭଳିଆ, ସମସ୍ତେ ନିୟରେଷ୍ଟ ପିପୁଲ୍ ସବୁ ଲୋକ ଆସୁଛନ୍ ଇ ଲଗକେ ଆଉ ବୁଲାବୁଲି କରୁଛନ୍। ଫଟୋ ସୁଟ୍ ହେବା ଲାଗି ବି ଏକ ନମ୍ବର ଅଛେ ପ୍ଲେସ୍, ଦେଖିପାରୁଥିବେ। ରୂପାନ୍ତରୀକରଣ ହେଇଛେ ତ ବଢ଼ିଆ ଲାଗୁଛେ। ଆକ୍ଚୁଆଲି ଦୁଇ ତିନ୍ ଆଡ଼ୁ ରାସ୍ତା ଅଛେ ବୋଧେ ମନ୍ଦିର ଭିତରକେ ଏଣ୍ଟ୍ରି କରବାଟା। ୱାଓ, ଆର୍ ଗୋଟେ ଜିନିଷ ଦେଖୁଛେ, ଇନେ ତ ଗାର୍ଡେନିଂ ବି କରାହେଇଛେ। ଦେଖନ୍, ହେ ଲଗେ ଦିଶୁଥିବା କି ନାଇଁ, ଲାଇଟିଂ ଲାଗି ଭଲସେ କ୍ୟାପଚର ନାଇଁ ହେଇପାରବା। ଇ ବାଟେ ଦେଖ, ପୁରା ଗେଣ୍ଡୁ ଫୁଲ ବଗିଚା ପ୍ୟାକ୍ ହେଇଛେ ପୁରା ଗେଣ୍ଡୁ ଫୁଲ। ହେ ଲାଇନ୍ରୁ ହେ ଲାଇନ୍ରୁ ହେ ଲାଇନ୍ ସିଧା ସିଧା। ଆର୍ ଇ ସାଇଡ୍ ବି, ଇଟା ବି ଗେଣ୍ଡୁ ଫୁଲ ବଗିଚା। କେତେ ସୁନ୍ଦର ଦିଶୁଛେ। ମୁଇଁ ସ୍ପିଚଲେସ୍ ହେଇଯାଉଛେ, ବର୍ଣ୍ଣନା ନାଇଁ କରିପାରବାର୍। ଦେଖୁନ୍, ତାପରେ ଭିତରେ ଭିତରେ ଶୋ ଗଛ ମାନେ ଲଗା ହେଇଛେ, କେତେ ସୁନ୍ଦର କିନା ପୁରା। ୱାଓ! ଭିତରେ ପଣ୍ଡ ଗୁଟେ ଅଛେ, ଦେଖୁନ୍, ହେନେ ଛୋଟିଆଟା। ଆକ୍ଚୁଆଲି ରୂପାନ୍ତରୀକରଣ ଶୁନିଥିଲି, ବଟ୍ ଇ ହିସାବର ରୂପାନ୍ତରୀକରଣ ଏକ ନମ୍ବର ହେଇଛେ, ବହୁତ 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 ସୁନ୍ଦର। ଆଉ ମାଙ୍କର ଦେଉଲ ନିକଟରେ ଆମେ ପହଞ୍ଚି ଗଲୁ ନା। ହେ ଦେଖ, ମା ମାଣିକେଶ୍ୱରୀଙ୍କର ଦେଉଲ ପାଖେ। ତ ମନ୍ଦିରକେ ଯିବା ଲାଗି ହେ ବାଟୁ ରାସ୍ତା ଅଛେ, ବ୍ୟାରିକେଡ୍ କରା ହେଇଛେ ହେ ବାଟେ, ଆର୍ ସେ ବାଟୁ ରାସ୍ତା ଅଛେ। ବଢ଼ିଆ ସୁବିଧା। ଇଟା ସବୁ ଯେନ୍ ହଉଛେ, ଇଟା ସବୁ ପାର୍କ ଏରିଆ। ଇଟା ମାନେ କେତେ କେତେ ଦୂର ତକ୍ ଦେଖୁନ୍, ହେଟା ହେ ଲାଷ୍ଟ ତକ୍, ଇଆଡ଼େ ହେ ଲାଷ୍ଟ ତକ୍। ଆର୍ ଇଟା ହଉଛେ ମନ୍ଦିରର ଏଣ୍ଟ୍ରି ଲାଗି ବ୍ୟାରିକେଡ୍ କରା ହେଇଛେ, ଭିଡ଼ କଣ୍ଟ୍ରୋଲ କରବା କାଜେ। ଚାଲ, ତ ବ୍ୟାକ୍ କ୍ୟାମେରାରୁ ଦେଖେଇ ଦଉଛେ, ଇଟା ହଉଛେ ନାଇଟ୍ ଭ୍ୟୁ ମା ସମଲେଶ୍ୱରୀଙ୍କର ମନ୍ଦିରର। ଆରୁ ଇଆଡ଼େ ହଉଛେ ମନ୍ଦିର ଭିତରକେ ଯିବା କାଜେ ରାସ୍ତା। ତ ଭିଡ଼ କଣ୍ଟ୍ରୋଲ କରବା ଲାଗି ଦେଖୁନ୍, ଇନେ କେତେ ସୁନ୍ଦର ବ୍ୟବସ୍ଥା ଇଟା କରାହେଇଛେ, ବ୍ୟାରିକେଡ୍ କରାହେଇଛେ। ଏକ, ଦୁଇ, ତିନି, ଚାରି, ପାଞ୍ଚଟା ସେଗମେଣ୍ଟ ଇଟା କରାହେଇଛେ। ତ ବ୍ୟାରିକେଡ୍ ଏବେ ଖତମ ହେଲା। ଆର୍ ଇଟା ଇ ବାଟୁ ଇଟା ଇଆଡ଼ୁ ଭିତରକେ ରାସ୍ତା। ଦେଖୁନ୍, ହେନେ ଅଛେ ମନ୍ଦିର, ଆର୍ ଇ ବାଟେ ଅଛେ ରାସ୍ତା। ଇନେ ଦୀପ ଲଗଉଛନ୍ ମା'କେ। ଆଉ ଇଟା ଦେଖ ମନ୍ଦିର, ମା ସମଲେଶ୍ୱରୀଙ୍କର ମନ୍ଦିର। ଫିର୍ ଦର୍ଶନ କରବାର୍ ଲାଗି ଯେ ଯିବେ, ସେ ଇ ରାସ୍ତା ଆଡ଼ୁ ଯିବେ। ଦେଖୁନ୍, ଇଆଡ଼େ ଫେର୍ ଆର୍ ଗୁଟେ ରାସ୍ତା ଅଛେ, ଯେ କି ଦର୍ଶନ ଲାଗି ଯାଇ ପାରବେ। ତ ମା'ଙ୍କର ଦର୍ଶନ କରିକିନା ଏବେ ମୁଇଁ ବାହାରିଲି। ଆର୍ ମନ୍ଦିର ଭିତରେ ଷ୍ଟ୍ରିକ୍ଟଲି ପୁରା ରେଷ୍ଟ୍ରିକ୍ସନ୍ କରାହେଇଛେ, ଫଟୋ ଉଠେଇବାଟା, ଭିଡ଼ିଓ ବନେଇବାଟା ମନା ବୋଲିକିନା। ଦେଖୁନ୍, ମା ସମଲେଶ୍ୱରୀଙ୍କର ମନ୍ଦିର, ବହୁତ ଖୁସି ଲାଗୁଛେ ମତେ। ଆଜି ସୌଭାଗ୍ୟ ମିଲଲା ମକେ ମା'କେ ଦର୍ଶନ କରବାର୍ ଲାଗି, ମା'ର ପୀଠକେ ଆସବାର୍ ଲାଗି। ହେଲେ ନିଜକେ ବହୁତ ଧନ୍ୟ ମନେ କରୁଛେଁ, ବହୁତ ଖୁସି ବି ଲାଗୁଛେ। ହେ ଆଡ଼ୁ ଏଣ୍ଟ୍ରି ଅଛେ ଆର୍ ଇ ବାଟୁ ଏକ୍ଜିଟ୍ ଅଛେ। ବେଲେ ଏନ୍ତା କିନ୍ଦ୍ରି କିନା ଯିବାଟା, ଭିତରେ ମା'କେ ଦର୍ଶନ କରିକିନା ଇ ବାଟୁ ବାହାରିବାଟା। ଇଟା ଯେନ୍ ମନ୍ଦିରର ପରିସର ଅଛେ, ଇନେ ଟିକେ ସମସ୍ତେ ତାପରେ ବୁଲା କିନ୍ଦ୍ରା କରବାଟା, ଏନ୍ତା ବ୍ୟବସ୍ଥା କରାଯାଇଛେ। ବହୁତ ବଢ଼ିଆ ବ୍ୟବସ୍ଥା, ଯେହେତୁ ରୂପାନ୍ତରୀକରଣ ହେଇଛେ, ରେନୋଭେଟ୍ ହେଇଛେ, ତ ବହୁତ ସୁନ୍ଦର କିନା ପୁରା ପ୍ଲାନିଂରେ କରାହେଇଛେ ସବୁ କିଛି। ବହୁତ ଭଲ ଲାଗଲା ମା'ଙ୍କର ଦର୍ଶନ କରିକିନା ବି, ଆର୍ ମନ୍ଦିରର ପରିସର ଦେଖିକିନା ବି।